ଜୁହାର ଆଜ୍ଞା, କୃଷକ ଏକ୍ସପ୍ରେସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ଆପଣଙ୍କୁ ସ୍ୱାଗତ କରୁଛେଁ। ଜୁହାର। ମୋର୍ ନାଁ ହଉଛେ ଲକ୍ଷ୍ମୀ ରଞ୍ଜନ ପାଣ୍ଡେ। ହଁ। ଆଉ ଆପଣଙ୍କର ଆଡ୍ରେସଟା ବି ଟିକେ ଦେଇଦଉନ୍ ଆଜ୍ଞା। ଗାଁଟା ହଉଛେ ନାଗପାଲି, ଭେଡ଼େନ ବ୍ଲକ, ରେମଣ୍ଡା ପଞ୍ଚାୟତ। ଯେନ୍ତା କି ଆଜ୍ଞା, ଇଟା ଆପଣଙ୍କର ପାଖେ ଦୁଇ ନମ୍ବର ଥର ଆସିଛୁଁ। ଆଗରୁ ତ ଆପଣ RIR କୁକୁଡ଼ା କରୁଥିଲେ, ଏବେ କେନ୍ ପ୍ରଜାତିର କୁକୁଡ଼ା ଚାଷ କରୁଛନ୍? ଏବେ ବି ଇଟା ଅଛନ୍, RIR ଅଛନ୍। ହଁ। ଆଉ ଦେଶୀଟା ଅଛନ୍। RIR ଅଛନ୍ ଆଉ ଦେଶୀ ଅଛନ୍। ତ ଏଇ RIR କୁକୁଡ଼ା ଯେନ୍ କରୁଛନ୍, ଇଟା ତ ଆମେ ଜାନିଛୁଁ ଅଣ୍ଡା ବହୁତ ଦେସନ୍। ଆଜ୍ଞା। ତ ଅଣ୍ଡାଟା ଆପଣ କେନ୍ ହିସାବେ ସେଲ୍ କରୁଛନ୍ ଆର୍ ସେନୁ କେତେ ଲାଭ ହଉଛେ, ଏଇଟା ଟିକେ ଆମର ଦର୍ଶକ ମାନଙ୍କୁ ଟିକେ କହିଦଉନ୍। ଆଜ୍ଞା ଦେଖୁନ୍, ଇ କୁକୁଡ଼ାକେ ଅଣ୍ଡା ଦିଆ ମେସିନ୍ ବୋଲି ବି କୁହାଯାଏସି। ହଁ। ଆଉ ପ୍ରଚୁର ପରିମାଣରେ ମାନେ ଅଣ୍ଡା ଦେସନ୍। ହଁ। ଆଉ ଯେନ୍ ଇଥର ଅଣ୍ଡାଟା ବାହାରୁଛି, ହଁ, ଆମର ହେଚେରୀ ବାଲାକୁ ଦିଆ ହଉଛି, ହଁ। ସେମାନେ ନିଜେ ନେଇକରି ହେଚେରୀ ବାଲେ ବି ନଉଛନ୍। ହଁ। ତ ଏ ହେଚେରୀ ବାଲେ ଯେନ୍ ନଉଛନ୍, କେତେ ରେଟ୍‌ରେ ସେମାନେ ନଉଛନ୍? ସେମାନେ 8 ଟଙ୍କା, 10 ଟଙ୍କା ଲେଖା ଯାଉଛି ଇହାଦେ। 8 ଟଙ୍କା, 10 ଟଙ୍କା ଲେଖା ଯାଉଛି। ଯେନ୍ କୁକୁଡ଼ା ମାନେ ଯେନ୍ ଅଛନ୍, କେତେ ମାସେ ଅଣ୍ଡା ଦେବା ଷ୍ଟାର୍ଟ କରୁଛନ୍? ମାନେ ହାରାହାରି 4.5 ମାସ ଟୁ 5 ମାସ ଭିତରେ ପୁରା ଅଣ୍ଡା ଦେଇ ପାରୁଛନ୍ ସବୁ। ଅଣ୍ଡା ଦଉଛନ୍। ତ ଆଜ୍ଞା, ଦେଖବାର୍ ଗଲେ ବର୍ଷକ ଗୋଟେ କୁକୁଡ଼ା କେତେ ଅଣ୍ଡା ଦେଇ ପାରବା? ବର୍ଷକୁ ମାନେ 270ରୁ 280ଟା ଭିତରେ ଦେବେ। 280ଟା ଭିତରେ ଦେବେ। ହଁ। ତ ଆଜ୍ଞା, ଏନ୍ ଅଣ୍ଡା ମାନେ ଲୋକାଲ ଆମର କଷ୍ଟମର ମାନେ କିଏ କିଏ ନଉଛନ୍ କି କେନ୍ତା? ଲୋକାଲ ବି ନଉଛନ୍। ଲୋକାଲ ବି ନଉଛନ୍। ବହୁତ ଟେଷ୍ଟ ଲାଗୁଛେ ବୋଲି କହୁଛନ୍। ହଁ। ଅଣ୍ଡା। ତ ଏ ଲୋକାଲ ଯେନ୍ ଅଣ୍ଡା ମାନେ ବିକୁଛନ୍, ଆପଣ କେତେ ରେଟ୍‌ରେ ବିକୁଛନ୍? ଲୋକାଲ 10 ଲେଖା ଯାଉଛି। ଲୋକାଲ 10 ଲେଖା ଯାଉଛି। ପୁରା ଏଇଟା ଦେଶୀ ମିତାଲ ଅଣ୍ଡା। ହଁ। ତ ଆଜ୍ଞା, ବହୁତ ଏନ୍ତା ଚାଷୀ ଭାଇଙ୍କର ପ୍ରଶ୍ନ ଥିସି କି ଆମେ ଯଦି RIR କୁକୁଡ଼ା ଚାଷ କରୁଛୁଁ ବୋଲେ ତାଙ୍କର ଅଣ୍ଡା ଆମେ କେନୁ ବିକି ପାରମା ବୋଲି। ତ ଆପଣ କେନ୍ତା ଇ ଚାଷଟା କଲେ ଆଉ ତାର ଅଣ୍ଡାଟା କେନ୍ ହିସାବେ ବିକୁଛନ୍ ଯେ, ସେଟା ବି ଆଉ ଥରେ ଆମର ଦର୍ଶକ ମାନଙ୍କୁ କହିଦଉନ୍। ଅଣ୍ଡାରେ କିଛି ତାର ମାନେ ବିକବାର ଲାଗି କିଛି ଟେନସନ ନାଇନ। ହଁ। ଯେତେବେଲେ ଅଣ୍ଡା ବାହାରୁଛି, ହଁ, ପାଖର ପାଖର ଯେନ୍ ଆମର ହେଚେରୀ ମାନେ ଯେନ୍ ଅଛି, ହଁ, ସେମାନେ ନିଜେ ଚିଆଁ ଫୁଟଉଛନ୍ ଅଣ୍ଡା ନେଇକରି, ହଁ, ତାକୁ ଦେଲେ ସେଟା ସୁବିଧା ହଉଛି। ଆଉ ବାକିଟା ଯେନ୍ଟା ଏକ୍ସଟ୍ରା ହେଇଗଲା, ସେଟା ଆପଣ କେନ୍ ହିସାବେ ସେଲ୍ କରିଦଉଛନ୍? ସେଟା ଗାଁ ଗହଳିରେ ଯେନ୍ କଷ୍ଟମର ମାନେ ଅଛନ୍, ନିଜେ ଆସିକି ନେଇଯାଉଛନ୍। ନିଜେ ଆସିକି ନଉଛନ୍। ତ ଆଜ୍ଞା, ଇ ଯେନ୍ କଷ୍ଟମର ମାନେ କେନ୍ଥେ ଜାନଲେ କି ଇନୁ ଦେଶୀ ଅଣ୍ଡା ମିଲୁଛେ ବୋଲି? ସେମାନେ ପହଲା ମୋର୍ କୁକୁଡ଼ା ଚାଷକେ ଦେଖି ଆସଲେ। ହଁ। ଆରୁ କେନ୍ ପ୍ରଜାତିର କୁକୁଡ଼ା କାଣା ଏ ସବୁ ବୁଝଲେ। ହଁ। ୟୁଟ୍ୟୁବରେ ବି ଦେଖିଲେ। ହଁ। ଆଉ ସେମାନେ ନିଜେ ଅଣ୍ଡା ହେଲେ ଦେବ ବୋଲି କହିଲେ। ହଁ। ଆଉ ମତେ କଣ୍ଟାକ୍ଟ ନମ୍ବର ବି ଦିଆ ହେଇଥିଲା, କଲ୍ କଲେ। ହଁ। ଆଉ ମୁଇଁ ସେ ହିସାବେ ତାକୁ ଅଣ୍ଡା ଯୋଗେଇ ଦଉଛି। ଯୋଗେଇ ଦଉଛନ୍। ତ ଏଇ ଯେନ୍ କୁକୁଡ଼ା ମାନେ ଯେନ୍ତା କି ଆମେ ଦେଖିପାରୁଛୁଁ, ଏଇଟା ଫ୍ରି ରେଞ୍ଜରେ ବୁଲୁଛନ୍। ଆଜ୍ଞା। ତ ଏମାନଙ୍କୁ ଇହାଦେ କିଛି ଦାନା କି ହେନ୍ତା କାଣା ଦଉଛନ୍ ଭେଲ୍? ଦାନା ବେଲେ ମାନେ ଇହାଦେ କୁବି ପତର, ମୁନଗା ପତର, ହଁ, ଏନ୍ତା ମାନେ ଖାଉଛନ୍, ଆଉ ମକା ତୁନ୍, ହଁ, ଏଇଟା ଖାଉଛନ୍। ହଁ। ଆମର ଦେଶୀ ମିତାଲ ପୁରା ରହୁଛନ୍। ହଁ। ସବୁ ୱେଷ୍ଟେଜ ଘରର ପନିପରିବା ଯେନ୍ଟା ସବୁ ବଞ୍ଚିଲାଟା ସବୁ, ହଁ, ଖାଉଛନ୍ ଆର୍ ଏମାନେ ରହୁଛନ୍। ତ ଆଜ୍ଞା, ଆମେ ଯଦି ଘରର ପନିପରିବା କି ଯେନ୍ ହୋମମେଡ୍ ଫିଡ୍ ମାନେ ଯେନ୍ ଦଉଛୁଁ, ହଁ, ସେଥିରେ ଦେଲେ ବି ଅଣ୍ଡା ଏମାନେ ବଢ଼ିଆ ଦଉଛନ୍ କି କିଛି ଏକ୍ସଟ୍ରା ଆମକୁ ଦେବାର୍‌କେ ପଡ଼ବା? କିଛି ଆଉ ତ ନାଇଁ ଦେବାର୍ ପଡ଼ବାର୍ ଯେ, ହଁ, ଯେହେତୁ ଦଉଛନ୍। ହଁ। ତ ଆଜ୍ଞା ମାନେ, ଆପଣ ଏନ୍ତା ଦେଖିପାରୁଥିବେ, ଇଟା RIR କୁକୁଡ଼ା ମାନେ, ଆଉ ଇଟା ଫ୍ରି ରେଞ୍ଜରେ ଛଡ଼ା ହେଇଛେ। ଆଉ ଆପଣ ମାନଙ୍କୁ ଯଦି RIR ଅଣ୍ଡା ଦରକାର ପଡୁଛେ ବେଲେ ଆଙ୍କର ସାଙ୍ଗେ କଣ୍ଟାକ୍ଟ କରି କରି ଅଣ୍ଡା ନେଇ ପାରବେ। ଆଙ୍କର କଣ୍ଟାକ୍ଟ ନମ୍ବରଟା ମୁଇଁ ଡେସ୍କ୍ରିପସନରେ ଆଉ ସ୍କ୍ରିନରେ ଦେଇଦେମି। ତ ଆଜ୍ଞା, ଆପଣଙ୍କର ପାଖେ ଇହାଦେ ଇ ଯେନ୍ RIR କୁକୁଡ଼ା ମାନେ ଯେନ୍ ଅଛନ୍, କେତେ ପଟ ଅଛନ୍? ଇହାଦେ ସବୁ ଏଇ ବିକି ବୁକା କରି ଆରୁ ଥିବେ, 35ରୁ 40 ପଟ ଭିତରେ ଥିବେ। 35ରୁ 40 ପଟ ଭିତରେ ଅଛନ୍। ଆଜ୍ଞା। ତ ଆଜ୍ଞା, ଆଗକେ ଆପଣ କାଣା କରବାର ବିଚାର କରିଛନ୍? ଆଗକେ ଇ ବ୍ୟାଚଟା ସରିଲେ ଫେର୍ RIR chicks ଆନମା। ତ ଆଜ୍ଞା, RIR chicks କାଏଁ ଲାଗି କରିବେ? ଅଲଗା କୁକୁଡ଼ା ଚିଆଁ ମାନେ ବି ତ ମିଲୁଛେ, ଯେନ୍ତା କି ସୋନାଲି ହେଲା କି ଅସିଲ ହେଲା, RIR କୁକୁଡ଼ା ଚିଆଁ କରବାର ଲାଗି ଫେର୍ ମନ ଲାଗୁଛେ? RIR ଇଥିର୍ ଲାଗି ହଉଛେ କି ଇଟା ଦେଖୁନ୍, ଅଣ୍ଡା ଇ ଅଣ୍ଡା ଦଉଛନ୍। ହଁ। ଅଣ୍ଡା ପହଲା ତାର ହଉଛେ, ମେନ୍ ଟା ହଉଛେ ଅଣ୍ଡା। ହଁ। ଅଣ୍ଡା ବିକି ସାରିଲା ପରେ, ହଁ, ଫେର୍ ଦେଖି ମାଂସ ଲାଗି ଫେରି ବିକ୍ରି କରା ପଡେ। ତାର ମାନେ ଡବଲ ଫାଇଦା ଅଛି। ଡବଲ ଫାଇଦା ଅଛି, ନାଇଁ କେଁ? ତ ଆଜ୍ଞା, ଇ ଯେନ୍ RIR କୁକୁଡ଼ା ମାନେ ଆମେ ଯଦି ମାଂସ ଲାଗି ବିକଲା, ତ ଇତାର କେନ୍ତା ଡିମାଣ୍ଡ ରହୁଛେ, ଆର୍ କଷ୍ଟମର ମାନେ ଇଟାକେ ପସନ୍ଦ କରୁଛନ୍ କି ନା କରବାର୍? ପସନ୍ଦ ତ କରୁଛନ୍ ଆଜ୍ଞା, ବାକି ମାଇଟା ଟିକେ ବେଶୀ ପ୍ରାଇସରେ ଯିବା। ହଁ। ଆଉ ଟିକେ ଗଞ୍ଜା ମାନେ ଯେନ୍ ଅଛନ୍, ତାର ଟିକେ କମ୍ ଅଛି। ବେଲେ କମ୍ ରେଟ୍ରେ ବିକୁଛନ୍। ଆଜ୍ଞା। ଆଉ ଗୋଟେ ଯେନ୍ତା ଦେଖିପାରୁଛୁଁ, ଆପଣ ଇନୁ ଗୁଟେ ନେଟ୍ ଇଟା କରିଦେଇଛନ୍, ଇଟା କେନ୍ଥିର୍ ଲାଗି କରିଛନ୍? ଇ ନେଟ୍ଟା ଇଟା ଯେତେବେଲେ ମାନେ ଅଣ୍ଡା ପାରୁଥିଲେ, ହଁ, ଉପରୁ କୁଆ ଚିଲ୍ ଆସିକରି ସେ ଅଣ୍ଡା ନେଇ ଯାଉଥିଲେ। ହଁ। ବୋଇଲେ ଏଇଟା ଫେର୍ ପଛେ ଦେଇକି ନେଟ୍ ଦିଆହେଲା ଉପରେ। ବୋଇଲେ ସେ ଅଣ୍ଡା ମାନଙ୍କର ପ୍ରୋଟେକ୍ସନ ଲାଗି ଇଟା ଆପଣ ନେଟ୍ ଦେଇଛନ୍। ନେଟ୍ ଦିଆହେଇଛି। ବହୁତ ବଢିଆ କଥା କହିଲେ ଆଜ୍ଞା। ମାନେ ଫ୍ରି ରେ ଇନୁ ସବୁବେଲେ ଥିସନ୍, ଆର୍ ଇନୁ ଅଣ୍ଡା ମାନେ ଇନୁ ପାରସନ୍। ହଁ। ତ ଆଜ୍ଞା, କୃଷକ ଏକ୍ସପ୍ରେସ ୟୁଟ୍ୟୁବ୍ ଚ୍ୟାନେଲକେ ଆସିଥିବାର ଲାଗି ଆପଣଙ୍କୁ ଧନ୍ୟବାଦ। ଆଜ୍ଞା।